Hello friends, welcome back to my new vlogs. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆଉ ଆଜିର ବ୍ଲଗ୍ଟା ଛୁଆମାନଙ୍କନୁ ଷ୍ଟାର୍ଟ ଏ। ଆମର୍ ବାବୁ ନିନି ଇଟା ଦେଖୁନ୍, ଇଟା ଖାଉଛନ୍ ଛତୁଆ। ଆଉ ଟାଇମ୍ ହେଇଥିଲା ସନ୍ଧ୍ୟାର 6। ଆଉ ଏନୁ ବାବୁ ଆଉ ପ୍ରିୟାଂଶୀ ଦେଖୁନ୍ ଛତୁଆ ଖାଉଛନ୍। ଇଟା ପ୍ରିୟାଂଶୀ କହୁଛେ ପାଖକେ ଆ ବୋଲିକିରି, ବାକି ବାବୁ ନାଇଁ ଯିବାର୍। ତାରପରେ ମୁଇଁ କିଚେନ୍‌କେ ଆସ୍ଲି, ଆଉ ଇନୁ ପାନି ବସେଇ ଦେଇଥିଲି। ଆଜି ରାନ୍ଧମା ଭାତ। ଆଉ ଦେଖୁନ୍, ପାନି ଟିକେ ଫୁଟି ଯାଇଥିଲାନ, ଆଉ ମୁଇଁ ଇନୁ ଚାଉଲ୍‌କେ ଧୁଇ ଦଉଛେ। ଚାଉଲ୍ ଲଗାମା। ରାଖୀ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ବେଶୀ ତ ଚାଉଲ୍ ନାଇଁ ଲଗେଁ, କେନ୍ଜି କି ହଜବେଣ୍ଡ ତ ନାଇଁନ, ପ୍ରିୟାଂଶୀ ଟିକେ ଖାଏବା ଆଉ ମୁଇଁ ଟିକେ ଖାଏମି କହିକିରି ବେଶୀ ଚାଉଲ୍ ନାଇଁ ଲଗାବାର୍। ଆଉ ଦେଖୁନ୍, ଏଇଟା ଚାଉଲ୍ ଲଗେଇଦେଲି। ଆଉ ଆଜି ରାନ୍ଧମା ଏଇଟା ଦେଖୁନ୍, ପନିର୍, କଢ଼ାଇ ପନିର୍। ଆଉ ଏଇଟା 3-4 ଦିନ ହେଇଗଲାନ ଏଇ ପନିର୍‌ଟା ଥିଲା, ମୁଇଁ ନାଇଁ ରାନ୍ଧିଥାଇ ତାକେ। ଆଜି ଭାବଲି ଟିକେ ପନିର୍ ମସଲା ବନେଇଦେମା, କଢ଼ାଇ ପନିର୍। ଆଉ ଏଇଟା ପନିର୍‌କେ ମୁଇଁ କାଟି ନେଇଛେଁ। ଆଉ ଏଇଟା ଗୁଟେ ପା, ତାର୍ ମାନେ ପାଏ ପନିର୍ ଥିଲା। ଆଉ ଏଇଟା ପ୍ୟାକେଟ୍ ବାଲା ଦେଖୁନ୍। ଆଉ ଏଟାକେ କାଟିନେଲି, ଆଉ ତେଲ୍ ଟିକେ ବସେଇକିନା କଢ଼େଇରେ ଏଟାକେ ପନିର୍‌କେ ଟିକେ ଛାନିଦେଲି ହାଲକା ହାଲକା, ବେଶୀ ତାର୍ ମାନେ ଲାଲ୍ ହେବାର୍ ଯାକେ ନାଇଁ ଛାନି। ଦେଖୁନ୍, ଆଉ ଟିକେ ବେଶୀ ତେଲ୍ ନାଇଁ ଦେଇ ବେଲେ ଟିକେ ଟିକେ କରି ଛାନ୍ଲି ଏନ୍ତା। ତାର୍ ପରେ ଇନୁ ଦେଖୁନ୍, ମୋର୍ ଭାତ ଫୁଟିଗଲାନ। ଆଉ ଇଆଡ଼େ ପନିର୍‌କେ ମୁଇଁ ଛାନି ଦଉଛେଁ ଦେଖୁନ୍। ତାର୍ ପରେ ପନିର୍ ଛାନିକିରି ନା ଏଇଟା ମୁଇଁ ଟିକେ ହଲ୍ଦି ପାନି କରିଥିଲି, ଆଉ ଇ ହଲ୍ଦି ପାନି ନା ପନିର୍‌କେ ଟିକେ ପକେଇଦେଲେ ନା ଭଲ୍ ହେସି, ଟିକେ ସ୍ମୁଥ୍ ଲାଗ୍ସି। ଆଉ ହେନ୍ତା ରଖିଦେଲେ ଟିକେ ଟାଣ୍ ହେଇଯାଏସି କହିକିରି ହଲ୍ଦି ପାଏନ୍ ଥି ଛାନି ସାରିଲି କି ପନିର୍‌କେ ଏଇଟା ପକେଇଦେଲି ଦେଖୁନ୍, ସଫ୍ଟ ହେବା କହିକିରି। ଆଉ ଆପଣମାନେ ବି ଏନ୍ତା କରବେ, ଯେତେବେଲେ ବି କଢ଼ାଇ ପନିର୍ ବନାବେ କି ଯେନ୍ସି ବି ପନିର୍ ବନଉନ୍, ଏନ୍ତା ହିଁ କରବେ। ତାର୍ ପରେ ଇନୁ ଦେଖୁନ୍, ମୋର୍ ଭାତ ହେଇଗଲାନ, ଏଇଟାକେ ମୁଇଁ ଭାତ୍‌କେ ଛାନିଦେଲି। ଏନ୍ତା ଜାଲି, ଛୋଟ୍ ଜାଲି ଜାଗା ଗୁଟେ ଅଛେ ମୋର୍, ସେଥିରେ ମୁଇଁ ଭାତ୍‌କେ ଡାଇରେକ୍ଟ ଢାଲିଦେଲି। ଦେଖୁନ୍, ମସ୍ତ ଛାନି ହେଇଗଲା। ତାର୍ ପରେ ଇନୁ ମୁଇଁ ପିଆଜ୍ ଗୁଟେ ଛୋଟ୍ ଛୋଟ୍ କରି କାଟି ଦେଇଥିଲି, ଆଉ ତେଲ୍ ଦେଇଦେଲି। ତେଲ୍ ଦେଇଦେଲା ପରେ ପିଆଜ୍ ଦେଇଦେଲି। ଆଉ ପିଆଜ୍ ଟିକେ ଲାଲ୍ ହେଇଗଲା ପରେ ଇନୁ ମୁଇଁ ମସଲା ଦେଇଦେଲି। ଇନୁ ମସଲା ମୁଇଁ ଦେଇଛେଁ ପାଉଡର୍ ମସଲା, ଜିରା ପାଉଡର୍, ଧନିଆ ପାଉଡର୍, ଆଉ ଇନୁ ଦେଇଛେଁ ମୁଇଁ ମିର୍ଚା ପାଉଡର୍, ପନିର୍ ମସଲା, ଆଉ ଦେଇଛେଁ ଇନୁ ମିଟ୍ ମସଲା। ଆଉ ତାର୍ ପରେ ଇନୁ ଦେଖୁନ୍, ଅଦା ଆଉ ଲେସୁନ୍‌ର ପେଷ୍ଟ ଟିକେ ଦେଇଦେଲି, ଯେନ୍ଟାକି ବାଟିଥିଲି, ଗ୍ରାଇଣ୍ଡ କରିଥିଲି, ଆଉ ମସ୍ତ ଏନ୍ତା ଭାଜି ନେଲି। ଆଉ ତାର୍ ପରେ ମସଲା ହେଇଗଲା ପରେ ଇନୁ ମୁଇଁ କାଜୁ ଆଉ ମଗଜ ଜିରା ଟିକେ ଇନୁ ବାଟି ଦେଇଥିଲି। ଆଉ ଦେଖୁନ୍, ଏଟାକେ ଫିର୍ ଟିକେ ଆଉ ଟିକେ ଭାଜିଦେଲି ମସଲାକେ। କାଜୁ ବଟା ଏଟା ଟିକେ ଦେଲେ ନା ଭଲ୍ ଲାଗ୍ସି, ଫ୍ଲେଭରଟା ତାର୍ ମାନେ ଭଲ୍ ଆଏସି ଆଉ ଟେଷ୍ଟ ବି ବହୁତ ଭଲ୍ ଲାଗ୍ସି। ଇନୁ ମସଲା ମୋର୍ ହେଇଗଲାନ ରେଡି ଦେଖୁନ୍। ଏଟା ଯେନ୍ ପନିର୍ ରଖିଥିଲି, ପନିର୍‌କେ ଦେଇଦେଲି। ଆଉ ମସଲା ସାଙ୍ଗେ ଟିକେ ମିକ୍ସ କରିଦେମା। ଦେଖୁନ୍, ବସ୍ ରେଡି ହେଇଗଲା। ଇନୁ ପାଏନ୍ ଟିକେ ଦେଇଦେମା। ମସ୍ତ ଦେଖୁନ୍। ତାର୍ ପରେ ଇନୁ ମୁଇଁ ପାନି ଟିକେ ଦେଇ ଦଉଛେଁ, ଟିକେ ମସଲା ଆଉ ପନିର୍ ଟିକେ ସିଝିଯିବା କହିକିରି। ତାର୍ ପରେ ଦେଖୁନ୍, ମସ୍ତ ରେଡି ହେଇଗଲା ମୋର୍ ପନିର୍, କଢ଼ାଇ ପନିର୍। ଆଉ ତାର୍ ପରେ ଇନୁ ବାବୁକେ ଇନୁ ମୁଇଁ ଖୁଏଇଦେଲି, ଆଉ ଏଇଟା ପ୍ରିୟାଂଶୀ ଖାଉଛେ। ଆପଣମାନେ ଖାଲି କହୁଥିବେ ଏନ୍ତା ଖାଇବାରଟା ହିଁ ଦେଖଉଛେ, ବାକି ଇଟା ତ ହାଉସ୍ ୱାଇଫ୍ ମାନକର୍ କାମ୍ ଏ, ଖାନା ପିନା, ରନ୍ଧା ବଢ଼ା, ଇ ସବୁ ଚାଲିଛେ। ଆଉ କାଣା ହେଲେ ବ୍ଲଗ୍ ଦେବେ କହୁନ୍? ଘରେ ଥିଲେ ଏନ୍ତା ହିଁ ଚାଲସି, ଖାନା ପିନା, ରନ୍ଧା ବଢ଼ା, ଇଟା ହିଁ ଚାଲବା। ତାର୍ ପରେ ମୁଇଁ ଇଟା ଖାଉଛେଁ ଦେଖୁନ୍। ଆଉ ଇନୁ ଦେଖୁନ୍ କେତେ ଆମର୍ ବାବୁର କେତେ ହରକତ୍। ଆଉ ଇଟା ମତେ ବିଲକୁଲ ଖାଇ ହିଁ ନାଇଁ ଦେବା। ଆଉ ଏନ୍ତା ହିଁ କରସନ୍ ଛୁଆମାନେ। ଆଉ ଆମର୍ ବାବୁ ନା ଏନ୍ତା ହିଁ କରସି, ଯେତେବେଲେ କେହି ନି ଥିଲେ ନା ବହୁତ ମୁସ୍କିଲ୍ ହେସି। ଆଉ ହଜବେଣ୍ଡ ଥିଲେ ତ ହଜବେଣ୍ଡ ରଖିଥିସନ୍, ମୁଇଁ ଖାଇଦେସି ଆରାମସେ। ବାକି ନାଇଁ ଥିଲେ ନା ଏନ୍ତା ଖାଇବି ବେଲେ ବହୁତ ହଇରାଣ କରସି। ଦେଖୁନ୍, ଘୁଡ଼ା ବସି ଦଉଥିବା, ମାଡ଼ି ଦଉଥିବା, ଇଏ କରି ଦଉଥିବା। ଆଉ ବହୁତ ହଇରାଣ ହେବାର୍ କେ ପଡ଼ସି। ଆଉ ପ୍ଲିଜ୍ ଭିଡ଼ିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ।